ଗାଜର ଆନିଛନ୍, ମିର୍ଚା ଆନିଛନ୍, ସିମଲା ମିର୍ଚ ଆନିଛନ୍, ଆଉ ଏଇଟା ମଟର ଚନା ଆନିଛନ୍। ମଟର ଚନା, ଭାତ ଆଉ ସେ ବ୍ରୋକୋଲି ଭଜା କରିଦେଲିନ, 12 ଟାଇମ୍ ବି ହେଲାନ, ଆଉ ଏଇଟା ଶାଗ୍ ଟିକେ ଥିଲା, ତ ବାଛି ଶୁଖା ମିର୍ଚା, ନୁନ୍, ଏ ସେ ଦେଇକିରି। ଲେମ୍ବୁ ତ ନେନ, ଲେମ୍ବୁ ଏଥର ଆନବାର୍ ପଡ଼ବା। ପାତଲଘଣ୍ଟା ଚଟନି ବନେଇଦେବି। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ। ମୁଇଁ ସଂଯୁକ୍ତା ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ସଂଯୁକ୍ତା ବ୍ଲଗ୍ସର ଗୁଟେ ନୂଆ ଫ୍ରେଶ୍ ବ୍ଲଗ୍କେ। ଆଉ ଗଲାନ 24 ଫେବୃଆରୀ ଶୁକ୍ରବାର, ଆର୍ ଟାଇମ୍ ହେଇଗଲାନ 8:45 ହେଇଛେ। ମୁଇଁ ଗାଧେଇ ପୁଡିଆ କରି ପୂଜା ପୂଜି କରିଦେଲି। ଆଉ ଆଜ୍ଞା ଏଇଟା ଅଛନ୍, ହାଏ ଟିକେ କର ନା। ଓ ହାଏ କରିଦେଲି। ବ୍ରସ୍ ନି କର? ଆଜ୍ଞା ଏଇଟା ବସିଛନ୍ ଆର୍ ମୋବାଇଲ୍ ଦେଖୁଛନ୍, କାଣା କାଣା ପ୍ରୋଗ୍ରାମ୍ କରମି ବୋଲିକରି ଭାବୁଛନ୍ ବୋଧେ। ତ ଆଜ୍ଞା ବ୍ରସ୍ କରି ଯାଅ ବୋଲଛେ, ବ୍ରସ୍ କରି ଯିବେ। ମୁଇଁ ବି ଆଜକା ଚକେଲ୍ କରବି, ଚାଉଲ୍ ବାଟି ବୁଟା କରି ପୁରା ରେଡି କରି ରଖଲିନ, ଆଉ ଚକେଲ୍ ବନାବି। ଆଜ୍ଞା ବ୍ରସ୍ କରିଗଲେ ମୁଇଁ ଚକେଲ୍ ବନାମି। ତ ଚାଲୁନ୍ ଆଜିର ଦିନଚର୍ଯ୍ୟାକେ ଶୁରୁ କର୍ମା। ଆଉ ଭିଡ଼ିଓ ମାନେ କେନ୍ତା ଲାଗୁଛେ ବତାବେ, ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଆଜିର ବ୍ଲଗ୍ସଟା ଷ୍ଟାର୍ଟ କର୍ମା ଚାଲୁନ୍। ଟିକେ ଥିଲା, ଛିଡ଼ି ଯାଇଛେ, ଦେଖୁନ୍, ଏଟା ଖିରସା ବନେଇଦେଲିନ, ଆଜ୍ଞା ଖାଇଦେବେ। ଆଉ ଏଇଟା ଦେଖୁନ୍, ପିଠା ବାଟିକି ରଖଲିନ, ବନାମା ଇହାଦେ ଚକୁଳି। ଚକୁଳି ପିଠା ରେଡି କଲିନ, ଏଥି ନୁନ୍ ନୁନା ଖାଲି ଦେବାର ଅଛେ। ତ ଚାଲୁନ୍ ଷ୍ଟାର୍ଟ କର୍ମା, ଡେରି ନି କରୁନ। ଆଜ୍ଞା? ହଁ, ଚକେଲ ହେଲା। ଗୁରସ୍ ଖାଲି ଫୁଟିଗଲା ହେଲା। ଚକେଲ ଗରମ ଗରମ ଅଛି, ଦେମି କେଁ ଗୁଡ଼ ସାଙ୍ଗେ କହୁଥିବ। ଗୁଡ଼ ଦେମି କି ଖାଲି ଗୁରସ୍ ଶିଖାଇବା କଥା? ବୁଝି ନି ପାରବାର ମୁଇଁ ତୁମର କଥା, ଇଆଡ଼େ କିରି ବାହାରି କିରି କହ। କାଁ ବୋଲଛେ ନି ବୁଝି ପାରବାର। ଗୁଡ଼ରେ ନି ଖାଉଥିବ ବୋଲଛ ତ? ହଁ। ମୁଁ ବି ସେଇ କଥା କହୁଛି, ତମେ ବୁଝି ପାରୁନ। ଦେଖୁନ୍, ଆଜ୍ଞା ବସିଛନ୍ ନାସ୍ତା କରବାର୍ ଲାଗି। ଚକେଲ, ଗୁରସ୍ ଆଉ ଗୁଡ଼ ଖାଉଛନ୍ ଆଜ୍ଞା। ଆଉ ମୁଇଁ ଚକେଲ ଉଠକେ ଉଠକେ ଦଉଛେ। ଟାଇମ୍ ହେଇଗଲାନ ଇହାଦେ 11 ବାଜିଲାନ, ଆଉ ମୁଇଁ ଇଟା ଚାଉଲ୍ ଲଗେଇଛେ, ଇହାଦିକା ଚାଉଲ୍ ଫୁଟୁଛେ। ଆଉ ଆଜିକା କିନି ବ୍ରୋକୋଲିଟା ଆନିଛନ୍, ବ୍ରୋକୋଲି ଟିକେ ଭଜା ବନାମି। ଜିରା ନାଇନ, ତରକାରୀ ବନେଇଥିଲି, ଇହାଦେ ଘିନି ଯେ ବୋଲମି ବୋଲେ ଆଜ୍ଞା ଘରେ ଅଛନ୍, ଲେକିନ୍ ଇହାଦେ ବଜାରରୁ ଆସିଛନ୍ ତ ରାଗ ହେବେ ବୋଲେ ନି କହୁନୁ, ଭଜା ବନେଇଦେମି ବ୍ରୋକୋଲିର। ଆଉ ବ୍ରୋକୋଲି କାର୍ କାର୍ ଫେଭରାଇଟ୍ ଯେ ବତାବେ, ହେତେ ତ ମତେ ବି ପସନ୍ଦ ନି ଲାଗେ, ଲେକିନ୍ ସିଜନରେ କିନି ଖାଇବାର୍ କଥା ଦିନେ ଦୁଇ ଦିନ। ଓ କାକରା ଆନିଛନ୍, ମୁଇଁ ଦେଖଉଛେ ଆପଣମାନଙ୍କୁ। ଗାଜର ଆନିଛନ୍, ମିର୍ଚା ଆନିଛନ୍, ସିମଲା ମିର୍ଚ ଆନିଛନ୍, ଆଉ ଏଇଟା ମଟର ଚନା ଆନିଛନ୍। ମଟର ଚନା ରାତି ବନାମା ତରକାରୀ, ଆଉ ରୁଟି କର୍ମା। ଆଉ ଏଇଟା ଅଛେ କୁବିଟେ ବି ଅଛେ, ଆଉ ବ୍ରୋକୋଲିଟେ ଅଛେ। ତ ଆଜି ବନାମା ବ୍ରୋକୋଲି ଭଜା ବନାମି, ଖଟା ବନେଇଦେମି, ଆଉ ଶାଗ୍ ଟିକେ ରାନ୍ଧିଦେମି, ବସ୍ ହେଇଗଲା। ଆଉ ଫ୍ରେଣ୍ଡସ୍ ଦେଖୁନ୍, ଏଇଟା ଭାତ ଫୁଟୁଛେ, ଆଉ ଏଇଟା ବ୍ରୋକୋଲିକେ ମୁଇଁ ପୁରା ଛୋଟ ଛୋଟ ପିସ୍ କରିକି କାଟିଦେଲିନ, ଏଟାର ଭଜା ବନାମି। ମସଲା ମସଲି କିଛି ନାଇଁ, ପୁରା ସୋଜ୍ ଫ୍ରାଏ କରବି ତାକେ। ଆପଣମାନଙ୍କର ହେଲା କେନ୍ତା କେନ୍ତା ରାନ୍ଧସନ୍ ଯେ ବତାବେ। ଆଉ ଏଇ ବ୍ରୋକୋଲିଟା ଯେନ୍ତା ରାନ୍ଧଲେ କିନି ଟେଷ୍ଟ ଲାଗ୍ସି। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଆପଣମାନେ, ମୁଇଁ ବ୍ରୋକୋଲିର ଭଜା ବନଉଛେଁ। ଆଉ ବ୍ରୋକୋଲିକେ କିନି ତରକାରୀ ବି ବନାଲେ ବହୁତ ଟେଷ୍ଟ ଲାଗ୍ସି ଆଲୁ ମିଶେଇକରି। ଆଉ ତ କେବେ ତରକାରୀ ବି ଦିନେ ବନେଇକରି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରବି। ଆଜି ତ ଫାଷ୍ଟ ଭଜା ବନଉଛେଁ, ସିମ୍ପଲ୍ ସା ଭଜା। ଆଉ ବ୍ରୋକୋଲିରେ କିନି ବହୁତ ପରିମାଣରେ ଆଇରନ୍ ଥିସି, ତ ଖାଇବାର୍ ବି କଥା, କଞ୍ଚାଟା ବି ଖାଇଲେ ଭଲ୍ ଲାଗ୍ସି ତାର୍ ଡାହି ମାନେ। ଆମେ ତ ଖାଇସୁଁ। ଆଉ ବ୍ରୋକୋଲିର ତୁନ୍ ନେଇକେ ସବଜି, ଯେକୌଣସି ସବଜି ବନାଲେ ମୋର୍ ଶ୍ୱଶୁର ପୁରା ଫେଭରାଇଟ୍, ବ୍ରୋକୋଲିଟା ବେଶୀ ପରିମାଣରେ ଖାଇସନ୍। ଆଉ ମୁଇଁ ବି ଖାଇସି, ଆଜ୍ଞା ବି ହେତେ ପସନ୍ଦ ନି କରନ୍ ହେବାରଟା, ଲେକିନ୍ କେଭେ କେଭେ ରାନ୍ଧସୁଁ ଆମେ। ଭିଟାମିନ୍ର ପରିମାଣ ବେଶୀ ଥିସି ବୋଲସନ୍ ଏଥିରେ। ଆମର୍ ପାଲଙ୍ଗ ଶାଗ୍, ବ୍ରୋକୋଲି, ଇ ଜିନିଷ୍ ମାନେ କିନି ବେଶୀ ଟିକେ ଖାଇବାର୍ କଥା ବି। ଭାତ ଆଉ ସେ ବ୍ରୋକୋଲି ଭଜା କରିଦେଲିନ, 12 ଟାଇମ୍ ବି ହେଲାନ। ଆଉ ଏଇଟା ଶାଗ୍ ଟିକେ ଥିଲା, ତ ବାଛିକିରି ରାନ୍ଧିଦେବି ବୋଲଛେ। ପଖାଳ ଭାତ, ଶାଗ, ବ୍ରୋକୋଲି ଭଜା ଆଉ ଆଜ୍ଞା ଲାଗି ପାତଲଘଣ୍ଟା ଟିକେ କରିଦେବି, ବସ୍ ହେଇଗଲା। କାଲିର ଶାଗ୍ ଏ, ବାକି ଫ୍ରେଶ୍ ହେଇଛେ, ବଛା ବଛି ମୁଇଁ କରିଦେସି ଆଉ ତାପରେ ରାନ୍ଧମା। ଖଡ଼ା ଶାଗ୍‌କେ ମୁଇଁ ସଫା କରି ବାଛିକିରି, ସଫା କରି ଧୁଇକିରି, ଏଇଟା ଟିକେ ବାକି ମୁଇଁ ଜଷ୍ଟ ସିଝେଇ ଦେଇଥିଲି ଫାପେ। ଆଉ ଡାଇରେକ୍ଟ ରାନ୍ଧଲେ ବି ହେସି, ଲେକିନ୍ ଟିକେ ସିଝେଇ ଦେଲେ ବହୁତ ବଢ଼ିଆ ହେସି। ଆଉ ତାପରେ ଏଇଥିରେ କିନି ମୁଇଁ ବଡ଼ି ଆଉ ପିଆଜ୍ ଟିକେ ଦେଇକିରି ରାନ୍ଧବି। ପିଆଜ୍ ଆଉ ବଡ଼ି ଲାଗିଥିଲେ କିନି ଖଡ଼ା ଶାଗର ଟେଷ୍ଟ ବହୁତ ଟେଷ୍ଟ ଲାଗ୍ସି। ତ ଏଇଟା ଶାଗ୍‌ଟା ମୋର୍ ସିଝି ଗଲାନ, ଆଉ ଏଇଟା ପିଆଜ୍ ମୁଇଁ କାଟୁଛେଁ। ପିଆଜ୍ ଆଉ ବଡ଼ି ଟିକେ ଭାଜି କରି ଲଗେଇ ଦେଇକିରି ରାନ୍ଧମା, ବହୁତ ହିଁ ଟେଷ୍ଟ ଲାଗ୍ସି। ଆପଣମାନେ କେନ୍ତା ରାନ୍ଧସନ୍ ଯେ ବତାବେ ଖଡ଼ା ଶାଗ୍‌କେ। ଆଉ ଲେସୁନ୍ ଆଉ ବଡ଼ି ଦେଲେ ବି ଭଲ୍ ଲାଗ୍ସି, ଲେକିନ୍ ପିଆଜଟା ତାର୍ ଟେଷ୍ଟ ଦୁସରା ଟିକେ ରହେସି। ସୋ ଫ୍ରେଣ୍ଡସ୍, ଭାତ ହେଇଗଲାନ, ଭଜା ବି ହେଇଗଲାନ, ଆଉ ଏଇଟା ଶାଗ ସିଝେଇକି ରଖିଛେଁ, ବଡ଼ି ଟିକେ ଲଗାମି, ଆଉ ଏଇଟା ପିଆଜ ଭାଜି ସାରିକି ପାଖରେ ଆପଣ, ଆଉ ପିଆଜ ଭଜା ହେଇଗଲାନି, ଶାଗକେ ଲଗେଇକି ନୁନ୍ ଲଗେଇଦେମା। ତ ଫ୍ରେଣ୍ଡସ୍, ଖଡ଼ା ଶାଗ୍ କିନି ଝାରି ଝାରି ନି ହେଲେ ଭଲ୍ ନି ଲାଗେ। ତ କମ୍, ତାମାନେ ବେଶୀ ସିଝାଲେ ବି ଭଲ୍ ନି ଲାଗେ, ଡାଇରେକ୍ଟ ରାନ୍ଧଲେ ବି ଭଲ୍ ଲାଗ୍ସି, ଲେକିନ୍ ଟିକେ ଫାପେ ଦେଇଦେଲେ କିନି ଟିକେ ଝାରି ଝାରି ହେସି ବେଲେ ଲାଗ୍ସି। ତ ମୁଇଁ ଦେଖୁନ୍, ଶାଗ୍‌ଟା ମୋର୍ କେତେ ବଢ଼ିଆ ହେଇଥିଲା, ପୁରା ଝାରି ଝାରି ହଉଥିଲା, ଆଜ୍ଞା ବି ବହୁତ ଟେଷ୍ଟ ଲାଗୁଛେ ବୋଲୁଥିଲେ। ଆଉ ଶାଗ୍ ଆରୁ ପିଆଜକେ ମିଶେଇ ସାରିଲା ପରେ ନିକେ ମୁଇଁ ବଡ଼ିକେ ତାହାକେ ମୁଇଁ ଗୁଣ୍ଡ କରିକିରି ଉପରେ ଭୁରାବି। ଆଉ ତାପରେ ଲାଷ୍ଟ ଟାଇମ୍‌କେ ମୁଇଁ ନୁନ୍ ଦେସି, କାହେଲେ କି ପେନ୍ ବେଶୀ ବାହାରସି ବାଗିର୍ ଲାଗ୍ସି ମତେ। ତ ଲାଷ୍ଟ ଟାଇମ୍‌ରେ ନୁନ୍ ଦେଇକି ଓହ୍ଲେଇ ଦେଲେ ଭଲ୍ ହେସି। ତ ଏଇଟା ଦେଖୁନ୍, ପୁରା ଶାଗ୍‌ଟା ମୋର୍ ପୁରା ଝାରି ଝାରି ହଉଛେ ଫରେଇ ଦେଲେ। ଟାଇମ୍ ହେଇଗଲାନ 1:45 ହେଲାନ, ଆଜ୍ଞା ଗାଧି ଗୁଧା ସାରଲେ। ଆଉ ଏଇଟା ଦେଖୁନ୍ ବସଲେନ, ମୁଇଁ ବି ପଟି ପୁଟା ପାରିଲିନ, ଖାଇମୁ ଏହାଦିକା ଜାଗା ବି। ଆଉ ବଢ଼ା ବଢ଼ି ବି କଲିନ, ଦେଖୁଛେ ମୁଇଁ ଆପଣମାନଙ୍କୁ। ପଖାଳ ଭାତ, ଆଜ୍ଞା ଲାଗି ଟିକେ ସଜ କରାହେଇଛେ, ମିର୍ଚା, ଶୁଖା ମିର୍ଚା, ନୁନ୍ ଏ ସେ ଦେଇକିରି। ଲେମ୍ବୁ ତ ନେନ, ଲେମ୍ବୁ ଏଥର ଆନବାର ପଡ଼ବା। ପାତଲଘଣ୍ଟା ଚଟନି ବନେଇଦେବି, ଶାଗ୍ କରିଛେ। ଆଉ ଆମର ଚାଲୁନ୍ ଫିର୍ ଥୁଆ ଦେମା, ଖାନା ପିନା କର୍ମା। ଦେଖିପାରୁଥିବେ ଆପଣମାନେ, ଆମର ପଖାଳ ପସରା ବସିଛେ, ଆମେ ଖାଉଛୁଁ। ଆଉ ମୋବାଇଲରେ ଆମେ କିନି କାହାଣୀ ଦେଖି ଦେଖି ଖେସୁଁ, ମଜା ଲାଗ୍ସି। ଆଉ ମୋର୍ ବି ଅଭ୍ୟାସ ହେଇଗଲାନ ଆଜ୍ଞା ଲାଗି, ନାଇଁ ହେଲେ ମୁଇଁ ତ ନି ଦେଖେ ଖେଲା ବେଲେ, ଲେକିନ୍ ଆଜ୍ଞା ଲଗେଇଥିସନ୍ ବେଲେ ଦେଖି ହେଇଯାଏସି। ତ ଫେର୍ ଖାଇଦଉଁ, ଆଉ ଫେର୍ ଆପଣମାନଙ୍କର ସାଙ୍ଗେ ମୁଇଁ ମିଲୁଛେ। ଗୁଡ୍ ଇଭିନିଂ। ଆଉ ଇହାଦେ ଟାଇମ୍ ହେଇଗଲାନ କିନି, 8:40 ହେଲାନ। ଆଉ ଆଜ୍ଞା ଯାଇଛନ୍ ଟିକେ ଦୁର୍ଗା ମନ୍ଦିର, ମାତା ନିକେ ଯାଇଛନ୍ ଆମର ସରେକେଲା। ତ କାଣା ଗୁଟେ ପ୍ରୋଗ୍ରାମ୍ ଅଛେ ବୋଲୁଥିଲେ, ଯାଇଛନ୍। ତ ସେନୁ ଭୋଗ ଖାଇକିରି ଆସବେ ଆଜ୍ଞା। ତ ମୁଇଁ ଭାବଲି କି ଭେଜ୍ ରୋଲ୍ ଦୁଇଟା ବନାସି। ଆଜି ତ ଲେଟ୍‌କେ ଖାନା ପିନା ହେଇଛେ, ତ ଭୋଗ ବି ଏନ୍ତେ ନି କରବା। ତ ଆଜ୍ଞା ଆସିଲେ ବି ଗୁଟେ ଖାଇଦେବେ, ମୁଇଁ ବି ଗୁଟେ ଦୁଇଟା ଖାଇଦେମି, ଆରୁ ଆଜିର ଡିନରଟା ହେଇଯିବା ବୋଲିକିରି ଭାବୁଛେ। ତ ଇହାଦିକା ରୋଲ୍ ବନାମା, ଭେଜ୍ ରୋଲ୍। ତ ଆପଣମାନେ ଭାବୁଥିବେ, ଏତେ ସାମାନ ଗଦେଇକିରି କାଏଁ ଯେ ଇଟା ଦିଦି ଦେଖଉଛନ୍ ବୋଲି। ତ ଇଟା ଆଜି ବନାମା ଭେଜ୍ ରୋଲ୍। ତ ଚାଲୁନ୍, କେନ୍ତା କରି ପ୍ରୋସେସ୍ ମୁଇଁ କରୁଛେଁ ଦେଖମା, ବନାମା ଭେଜ୍ ରୋଲ୍‌ଟା। ତ ଫ୍ରେଣ୍ଡସ୍, ଭେଜ୍ ରୋଲ୍ ବନାବାର୍ ଲାଗି କିନି ଆପଣମାନେ ଯେକୌଣସି ପରିବା ଏଡ୍ କରିପାରବେ। ତ ମୋର୍ ପାଖେ କିନି ଗାଜର ଅଛେ, ସିମଲା ମିର୍ଚ ଅଛେ, ପିଆଜ ଅଛେ, ବନ୍ଧାକୋବି ଅଛେ, ଆଉ ଆମର୍ ମଟର ଅଛେ। ତ ମୁଇଁ ସେଇ ମୋର୍ ପାଖେ ଯାହା ବି ପରିବା ଅଛେ, ମୁଇଁ ସବୁ ନେଇକିରି ବନାମି ଭେଜ୍ ରୋଲ୍। ତ ମୁଇଁ ଗୁଟେ ମିଡ଼ିୟମ୍ ସାଇଜ୍, ମୋର୍ ପାଞ୍ଚଟା କି ଛଅଟା ରୋଲ୍ ବନାବାର୍ ଅଛେ, ଆପଣମାନଙ୍କର କ୍ୱାଣ୍ଟିଟି ହିସାବେ ପରିବା ବି ବଢ଼ି ପାରବେ। ତ ମୁଇଁ ଗୁଟେ ମିଡ଼ିୟମ୍ ସାଇଜ୍ ଗାଜର ନେଇଛେ, ଗୁଟେ ମିଡ଼ିୟମ୍ ସାଇଜ୍ କ୍ୟାପ୍ସିକମ୍ ନେଇଛେ, ଦୁଇଟା ବଡ଼ର ସାଇଜ୍ ପିଆଜ ନେଇଛେ। ପିଆଜର କ୍ୱାଣ୍ଟିଟି ଟିକେ ବଢ଼ାବାର୍ କଥା, ଆରୁ ଆମର୍ ବନ୍ଧାକୋବିର, ଆଉ ବନ୍ଧାକୋବି ଗୁଟେ ଫାଲ୍ ନେଇଛେ, ଆଉ ହରି ମିର୍ଚ ଗୁଟେ ନେଇଛେ। ଆପଣମାନେ ତିଖା ଯେନ୍ତା ଖାଏସନ୍ ହେନ୍ତା ନେବେ। ଆଉ ମଟର ଚନା ଗୁଟେ କପ୍ ନେବି, ରଖିଛେ ଉଚଲା ବି ଛିଲକାଟା। ତ ପହେଲା ମୁଇଁ କିନି ସବୁ ପରିବାକେ ଏନ୍ତା କଦ୍ଦୁକସ୍ କରିନେମି। ଆପଣମାନେ ସାଇଜ୍ ହିସାବେ କରବେ। ମୋର୍ ଇଥିରେ କିନି କେଁ ପୁରା ବଢ଼ିଆ ସାଇଜ୍ ହେସି। ତ ମୁଇଁ ଗାଜରକେ ଆଉ ଆମର୍ କ୍ୟାପ୍ସିକମ୍‌କେ ମୁଇଁ ଛିଲି ଦେବି, ଆଉ ଏଥିରେ ଏନ୍ତା କଦ୍ଦୁକସ୍ କରିଦେବି, ଆଉ ପିଆଜକେ ବନ୍ଧାକୋବିକେ ମୁଇଁ ପନଖିରେ ହିଁ କାଟବି ସାଇଜ୍ ହିସାବେ। ତ ଦେଖୁନ୍, ମୁଇଁ କେନ୍ତା କେନ୍ତା କରି କରୁଛେ, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍, ଜାନିପାରବେ ଆଉ ନିଜେ ନିଜେ ବି ବନେଇକରି ଖାଇପାରବେ। ସୋ ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ, ମୁଇଁ ଅଛେ କିଚେନ୍‌ରେ, କଢ଼େଇ ବି ଚଢ଼େଇ ନେଲିନ। ଆଉ ମୁଇଁ ସୋନି କରିଥିଲି, ଲେସୁନ୍ ଟିକେ ଦେବାର ଥିଲା, ତ ଲେସୁନ୍ ଦୁଇ ଚାରି କଲି ଉଚଲେଇ କରିକିନି ମୁଇଁ ଏଇଟା କାଟି ନେଇକିରି ତେଲ୍ ଲଗେଇ ଦେଲିନ, ଆଉ ଲେସୁନ୍‌କେ ଦେଇଦେଲି। ଆଉ ଲେସୁନ୍ ଯେନ୍ତା ଟିକେ ହେଇଗଲା କି ମୁଇଁ ପିଆଜକେ ପହେଲା ଭାଜିଦେବି। ଆଉ ପିଆଜକେ ମୁଇଁ ଲୋ ମିଡ଼ିୟମ୍‌ରେ 2 ମିନିଟ୍ ଭାଜବାର ଅଛେ, ଆଉ ବେଶୀ ବି ଲାଲ୍ କରବାର ନାଇନ, ଟିକେ ଜଷ୍ଟ ଭାଜି ହେଇଗଲା କିନି ହରି ମିର୍ଚ ଦେଇକିରି ତାର୍ ସାଙ୍ଗେ ସବୁ ପରିବା ଟିକେ ଟିକେ କରି ଆଡ଼୍ କରବାର ଅଛି। ସବୁ ପରିବା ଆଡ଼୍ କରି କରିକିନି ଖାଲି ସ୍ୱାଦ ଅନୁସାର ନୁନ୍ ଦେବାର ଅଛେ, ଆଉ ଘୁଡ଼ାବାର ନାଇନ, ଏନ୍ତେ ହିଁ କିନି ଘାଟି ଘାଟି କି ତାହାକେ ଭାଜବାର ଅଛେ। ଆଉ ବେଶୀ ଢାପି ଦେଲେ ନିକେ ବେଶୀ ସିଝିଯିବା, ତ ତେଲରେ ହିଁ ତାହାକେ ଭାଜବାର ଅଛେ। ତ ମୁଇଁ ଏଇଟା ଦେଖି ପାରୁଥିବେ ଆପଣମାନେ, ମଝିରେ ମଝିରେ ମୁଇଁ ତାହାକେ ଭାଜୁଛେ। ଆଉ ଇଆଡ଼େ ମୁଇଁ ରୁଟି ବନାବାର୍ ଲାଗି କିନି ଅଦା, ସରି, ଆମର ମଇଦା 1 କପ୍ ନେଇଛେ, ଆଉ ଅଟା କିନି 2 କପ୍ ନେବି। ଆପଣମାନେ ଯେତେ ନେଇପାରବେ, ଯେତେ ପରିମାଣରେ ବନେଇ ପାରବେ। ମତେ ଛଅ ସାତଟା ବନାବାର ଅଛେ। ତ ଏଇଟା ଦେଖୁନ୍, ଅଟା ଆଉ ମଇଦାକେ ମୁଇଁ ମିକ୍ସ କରିକିରି ନୁନ୍ ଟିକେ ଦେଇକିରି ତାହାକେ ଭଲସେ ଆମେ ଅଟା ଯେନ୍ତା ଚିଟକିସୁଁ ନିକେ, ସେନ୍ତା ହିଁ ଚିଟକିବାର ଅଛେ। ଆଉ ଟିକେ ଢାପି ଦେମା। ତ ଦେଖିପାରୁଥିବେ ଆପଣମାନେ, ମୁଇଁ ଅନ୍ଦାରେ ରୁଟି ବନାବାର୍ ଲାଗି ସବୁ ମିକ୍ସ କରୁଛେଁ, ଆଉ ଭଜାକେ ବି ତାର୍ ସାଙ୍ଗେ ସାଙ୍ଗେ ମୁଇଁ ଭାଜୁଛେଁ। ଶାରଦା ବରଦା ଭାଷା ଭାରତୀ। ତ ଫ୍ରେଣ୍ଡସ୍, ଆପଣମାନେ ଦେଖୁଥିଲେ କିନି ମୁଇଁ ବେଲା ଉପରେ କିନି ସେ ପାତଲ୍ଘଣ୍ଟା ରଖିଦେଇଥିଲି, ତ ଗୁଟେ ପାତଲ୍ଘଣ୍ଟା କୁହିକରି ସବୁଆଡ଼େ ଲାଗିଯାଇଥିଲା। ତ ଫିର୍ ଧୁଇଲି, ହାତେ ବି ଲାଗିଗଲା, ଆଉ ବେଲାରେ ବି ଲାଗିଯାଇଥିଲା, ତ ସବୁକେ ଧୁଇଲି। ଆଉ ଏଇଟା ରୁଟି ବନଉଛେ। ଆଉ ଆପଣମାନଙ୍କୁ ମୁଇଁ ଗୁଟେ, ସ୍କିପ୍ ହେଇଗଲା ଗୁଟେ ଭିଡ଼ିଓ କ୍ଲିପ୍, ତ ସେଟା ମୁଇଁ ଦେଖାବାର ଜରୁରୀ ଥିଲା, ଲେକିନ୍ ଫିର୍ ଥରେ ନେକ୍ସଟ କେବେ ବନାଲେ ଦେଖାବି। ସେଜୱାନ ଚଟନି ମେନ୍ ଏଇଥିର, ଯେନ୍ ଆମର ଷ୍ଟଫିଂ ମୁଇଁ ବନେଇଛେ, ହେଥିରେ ମୁଇଁ ସେଜୱାନ ଚଟନି ଦେଲି 3-4 ଚାମଚ, ଆଉ ଆମର ଚିଲି ସସ୍, ସୋୟା ସସ୍ ଆଉ ଟମାଟର ସସ୍ କରି ଦେଲି ବଡ଼ ଚାମଚରେ 3 ଚାମଚ। ଆଉ ଷ୍ଟଫିଂକେ ଭଲସେ ମିକ୍ସ କରିଦେଇକିରି ତାହାକେ ଉହ୍ଲେଇ ଦେଲି, ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଛେ। ଆଉ ଇଟା କିନି ରୁଟି ବନଉଛେ, ଆଉ ରୁଟିକେ ଭଲସେ କିନି ତେଲ୍ ଦେଇକିରି ସେକବାର୍ ଅଛେ, ତେଲ୍ ଦିଅନ୍ କି ଘି ଦିଅନ୍। ଆଉ ତାପରେ ସେଥିରେ ଷ୍ଟଫିଂ ଭରିକିରି ତାହାକେ ଆମେ ମୁଡ଼ି ଦେବାର୍ ଅଛେ। ତ ମୁଇଁ କେନ୍ତା କରି ବନଉଛେ ସେ ପ୍ରୋସେସଟା ଦେଖୁନ୍ ଆପଣମାନେ ଭଲସେ, ଆଉ ନିଜେ ବି ଏନ୍ତା ଘରେ ବନେଇକିରି ବଢ଼ିଆ ସେ ଖେଇ ପାରବେ। ଆର୍ କେଁ ହେଲା ଯେ ଆମେ କେନ୍ ରେଷ୍ଟୁରାଣ୍ଟ ଯିମା କି କେନ୍ ଠେଲା ନେଇକି ଯିମା, ନିଜେ ତ ଭଲସେ ବନେଇଦେମା। ଆର୍ ରେଷ୍ଟୁରାଣ୍ଟରେ ବି କିନି ଏନ୍ତା କରି ବନେଇକରି ନି ଦିଅନ୍, ବେଶୀ ପରିମାଣରେ ତାମାନେ ପରିବା ନି ଦିଅନ୍, ସେମାନଙ୍କର ତ ପଇସା ହେଲେ ହେଲା ନା। ତ ନିଜେ ବି ଘରେ ବନେଇକରି ଆମେ ଭେଜ୍ ରୋଲ୍ଟା ଭଲସେ ଖାଇ ପାରମା। ଭେଜ୍ ହଉ କି ନନ୍ ଭେଜ୍ ହଉ, ଯାହା ବି ହଉ, ଭଲ୍ କରି ଟ୍ରାଏ କରୁନ୍ ନିଜେ ଆଉ କମେଣ୍ଟ ମାଧ୍ୟମରେ ବତାବେ ଭଲ୍ ଲାଗଲା କି ନି ଲାଗଲା ଯେ। ଏଟା ଗୁଟେ ରୁଟି ହେଇଯାଇଥିଲାନ, ତ ମୁଇଁ ପ୍ଲେଟ୍‌ରେ ନେଇକରି ତାହାକେ, ଗରମ ଥିଲା, ତ ପ୍ଲେଟ୍‌ରେ ନେଇକରି ମୁଇଁ ଆଗେ ଷ୍ଟଫିଂ ଭରିଛେ, ଆଉ ତାପରେ ଡାଇରେକ୍ଟ ତାୱାରେ ହିଁ ଷ୍ଟଫିଂ ଦେଇକରି ତାମାନେ ଭରବି, ଦେଖିଥିବେ ଆପଣମାନେ। ତ ମୁଇଁ ଏଇଟା ଫିର୍ ଚଟନି ଉପରେ କିନି ଫିର୍ ଗାର୍ନିଂ କରବାର୍ ଲାଗି କିନି ଟିକେ ବାକି ପିଆଜ ଆଉ ଟିକେ ବାକି ଗାଜର ଦେଇକରି ତାପରେ ସସ୍ ଦେଲେ ବହୁତ ବଢ଼ିଆ ହେସି। ଲେକିନ୍ ମୁଇଁ ଗାଜର ଆର୍ ପିଆଜ ଫେର୍ ନାଇଁ କାଟିନୁ ହଦ୍ରି କରି, ଆଉ ଖାଲି ସସ୍ ଟିକେ ଟିକେ ଉପରେ ଦେଇକରି ତାହାକେ ମୁଡ଼ି ଦଉଥିଲି। ତ ଦେଖୁନ୍ କେନ୍ତା କେନ୍ତା କରି ମୁଇଁ କରୁଛେ। ଦେଖିପାରୁଥିବେ ଆପଣମାନେ, ଧୀରେ ଧୀରେ କରି ମୋର ଦୁଇ ତିନିଟା ରୋଲ୍ ହେଇଗଲାନ, ଆଉ ଏନ୍ତା କରି ସବୁ ରୋଲ୍‌କେ ମୁଇଁ ବନେଇଦେବି ଆଉ ତାପରେ ରଖିଦେବି। ଦେଖୁନ୍। ଦେଇଦେମା। ଆଉ ଏଗ୍ ରୋଲ୍ ହେଇଗଲାନ। ଛଅଟା ରୋଲ୍ ବନାଲି ଆଉ ତାପରେ ଷ୍ଟଫିଂ ସରିଗଲା କି ମୁଇଁ ଦୁଇ ତିନିଟା ରୁଟି ବନେଇଦେଲି। ରୁଟି ବନେଇକରି ସେକିଦେଲି, କେନ୍ତି ପଛେ ଖାଇ ହେବା ବୋଲିକରି, ଆଉ କେନ୍ ୱେଷ୍ଟ କର୍ମା ସୋଚ୍ ସୋଚ୍। ତ ଏଇଟା ରୁଟି ବନେଇକରି ସେକି ଦଉଛେ ତେଲ୍ ଦେଇକରି, ଆଉ ସବୁ ଖୁରିକିନା ବି ସଫା କରିଦେମି। ଆଜ୍ଞା ତ ଲେଟ୍‌କେ ହିଁ ଆସବେ, ଲେଟ୍ ନାଇଟ୍, ତ ସବୁ ସଫା ସୁତର କରିକରି କିଚେନ୍ କ୍ଲିନ୍ କରିକରି ରଖିଦେବି। ଆଉ ଆଜ୍ଞା ଆସଲେ ବେଶୀ ଲେଟ୍ ହେବା ବେଲେ ତ ମୁଇଁ ଖାଇଦେବି, ନାହେଲେ ଆଜ୍ଞା ଆସଲେ ଖାଏମୁ ବୋଲି ଭାବୁଛେ, କାଣା ହେବା ଯେ। ଗଲାନ 10:30, ଦେଖୁନ୍, ଦେଖିପାରୁଥିବେ ଆପଣମାନେ, ପୁରା କରେକ୍ଟ 10:30 ହେଇଛେ। ଲାଇଭ୍ ଆସିଛନ୍ ଦୁର୍ଗା ମନ୍ଦିର, ଦେଖୁଥିଲି ଟିକେ, ଆଉ ନେଟ୍ ସରିଲା ବେଲେ ତାପରେ ଖାନା ପିନା ସବୁ ବନାଲି। ସେ ତ ଭୋଗ ଖାଇକରି ଆସବେ, ଲେକିନ୍ ଫେର୍ ବି କିନି, ସରି, ଆମର ଭେଜ୍ ରୋଲ୍ ଦୁଇଟା ରଖିଦେଇଥିବି, ଆସଲେ ଖାଇବେ। ଆଜ୍ଞା ଟାଇମ୍‌କେ ଟାଇମ୍ ଖାଉଥିସନ୍, ତ ଭେଜ୍ ରୋଲ୍ ଦୁଇଟା ରଖିଦେଇଥିବି। ଆଉ ମୁଇଁ ଖାନା ପିନା କରିଦେଲିନ, ଆଉ ସବୁଆଡ଼େ କିନି କ୍ଲିନ୍ ନିଟ୍ କରିଦେଇକିରି କାମ କବାର୍ ସବୁ ସାରିଲିନ। ଆଉ ଖାନା ବି ବହୁତ ଟେଷ୍ଟି ଥିଲା। ଆଜିର୍ ଡିନରଟା ଭେଜ୍ ରୋଲ୍ ହିଁ ବନେଇ ଦେଇଥିଲି, ଆଉ ରୁଟି ଦୁଇ ଚାରି ପଟ ବନେଇ ଦେଇଥିଲି, ଅଗଲି ଗଲା ତ, ଅଟା ଆଉ ସେ ମଇଦା ଯେନ୍ ଇଏ କରିଥିଲି ସେଟା ଅଗଲି ଗଲା, ତ ମୁଇଁ ରୁଟି ବି ବନେଇକି ରଖିଦେଇଛେଁ, ସକାଲେ ଖାଇଦେମୁ, କାଏଁ ୱେଷ୍ଟ କର୍ମୁ। ଆଉ ରୋଲ୍ କିନି ପହେଲା ଟାଇମ୍ ବନେଇଥିଲି, ବହୁତ ଟେଷ୍ଟି ଥିଲା। କେନ୍ତା ହେବା ବୋଲି ମୁଇଁ ଟିକେ ଇଏ କରିଥିଲି, ଲେକିନ୍ ବହୁତ ହି ଟେଷ୍ଟି ଥିଲା। ଆଉ ଆପଣମାନେ ବି ନିଜେ ନିଜେ ଏନ୍ତା ବଢ଼ିଆ ବଢ଼ିଆ ଜିନିଷ୍, ନୂଆ ନୂଆ ରେସିପି ମାନେ ବନେଇକରି ଖାଉନ୍, ବହୁତ ହିଁ ଟେଷ୍ଟି ଲାଗ୍ବା। ଆଉ ହେ ଜିନିଷ୍ ସବୁ ଜିନିଷ୍ ଘରେ ଆଭେଲେବୁଲ୍ ଥିସି, ଲେକିନ୍ ନୂଆ ନୂଆ ଆଇଟମ୍ କରିକି ଖାଇଲେ ବହୁତ ଟେଷ୍ଟି ଲାଗ୍ସି। ତ ଆପଣମାନେ ବି ଟ୍ରାଏ କରି କରି ଖାଉନ୍ ଆଉ ବତାବେ। ତ ଆଜିର୍ ବ୍ଲଗ୍ଟେ ଇନ ଏଣ୍ଡ କର୍ମା। ଆଜ୍ଞା ତ 11 ବଜେ ନି ଆସ୍ବେ। ଆଉ ବ୍ଲଗ୍ଟା କେନ୍ତା ଲାଗଲା ଯେ ବତାବେ, ଆଉ ଭଲ୍ ଲାଗଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ସେୟାର କରବେ। କେହି ବି ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ନାଇକେ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ତା କି ନ୍ୟୁ ଭିଡ଼ିଓ ଆସିଲେ ଆପଣମାନଙ୍କର ନୋଟିଫିକେସନ୍ଟା ପହଞ୍ଚି ଯିବା। ତ ମିଲମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍ରେ, ସେତ୍କି ବେଲେ ଯାକେ ବିଦାୟ ଦଉନ୍। ଜୁହାର, ଜୟ ମା ସମଲେଇ, ବାଏ ବାଏ। ତ ଫ୍ରେଣ୍ଡସ୍, ଆଜ୍ଞା ଫିରଲେ ଟିକେ ଲେଟ୍ ନାଇଟ୍ ହେଇଗଲା, ଆଉ ଖାଉଛନ୍, ନି ଖେନ ବୋଲୁଥିଲେ, ଖାଇକିରି ଆସିଥିଲେ, ଲେକିନ୍ ମୁଇଁ ନୂଆ ଜିନିଷଟେ ବନେଇଛେ ବୋଇଲି ବେଲେ ଏଟା ଖେଲେ। କେନ୍ତା ଲାଗଲା ପଚରାମା ଆଜ୍ଞା, କେନ୍ତା ଲାଗଲା ଗୋ? ଆଗୋ, ରୋଲ୍ କେନ୍ତା ଲାଗଲା? ସତେ? ଯା ବି ହଉ। ମୁଇଁ ଖାଇବେ କିନି ବୋଲୁଥିଲେ, ଲେକିନ୍ ଟେଷ୍ଟ ଲାଗୁଛେ ବୋଲେ ଖେଲେ। ଆଉ ଗୁରସ୍ ଟିକେ ଗରମ କରିଛେ, ଆଜ୍ଞାକେ ଦେଇଦେସି, ଆଉ ତାପରେ